ହେ ଗାଇସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ, ଜୟ ମା ସମଲେଇ, ଜୟ କୋଶଲ। ଏଟା ହଉଛେ ରବିବାର ଦିନର ଭିଡିଓ ଏ। ସରି, ଲେଟ୍ ହେଇଗଲା ଭିଡିଓ ଦେବାର୍ କେ। ଏଟା ସକାଲୁ ଏ, ମୁଇଁ ଟିକେ ଶୁଇ ପଡ଼ିଥିଲି ଛୁଟିଆ ବୋଲିକରି। ସେ ଖରା ହେଇଗଲାନ ବହୁତେ, ଦେଖୁନ୍, ଫିର୍ ବି 6 ବାଜିଛେ, ଖରା ହେଇଗଲାନ ବହୁତେ। ଆଉ ସବୁ ଝାଡୁ ଝୁଡା କରିଦେମି ପହେଲା। ଆଉ ବାସନ୍ ଟିକେ ଥିଲା ରାତିର, ସବୁ ସଫା କରିଦେମି। ଆଉ ପଛେ ତାପରେ ଟିକେ ଟିଫିନ୍ ଫିଫିନ୍ ରେଡି କରି ଗାଧେଇମି। ଆଜ୍ ଟିଫିନ୍ ନା ବନେ ବୋଲି ଭାବୁଛେଁ, ବାହାରୁ ଆନେ ବୋଲମି ହଜବେଣ୍ଡକୁ ବୋଲି। ତାପରେ ଏଟା ଦେଖୁନ୍, ଟିଫିନ୍ ଆନିଦେଲିନ। ଆଉ ମୁଇଁ ଇଟା ମୋର୍ ଲାଗି ଛୋଲେ ଭଟୁରେ କହିଥିଲି, ଆଉ ଅଭିଜ୍ଞାନର ଲାଗି ବିରି ବରା। ତ ମୋର୍ ଲାଗି ଏଟା ଆନିଛନ୍, ଆଉ ତାର୍ ଲାଗି ବିରି ବରା ଆନିଦେଇଛନ୍। ଦୁଇ ମା ପୁଅ ଖାଇଦେମୁ, ଆଉ ସେ ବାହାରେ ଖାଇମି, ମୁଇଁ ହିଆଡ଼ୁ ଖାଇଦେମି ନ କହିଲେ। ସେ ଅଏଲିଟା ନାଇଁ ଖାନ୍, ସେ ଉପମା ଖାଇଥିଲେ। ତାପରେ ଆମେ ବି ଖାଇଦେସୁଁ। ଏଇ ଘର୍ ଗୁଡ଼ା ଟିକେ ସଫା କରସି ତ ବେଲେ ଫାଷ୍ଟ ଖାଇଦେସି ଆଉ ସବୁ ସଫାସୁଫି କରସି, ତାପରେ ଗାଧି ଯାଏସି। ତାପରେ ବାସନ୍ ବି ପଡ଼ିଥିଲା, ସବୁ ମାଜିଦେମି। ରାତିରଟା କିଛି ପଡ଼ିଥିଲା, ଆଉ ଆଜି ନେ ଯେନ୍ ମାଜି ଆସନ୍, ଆଜି ସେ ନା ଆସି, କିଛି ପ୍ରୋବ୍ଲେମ୍ ଥିଲା ଯେ, ବେଲେ ମୁଇଁ ଏଟା ମାଜି ଦେସି ସବୁ ବାସନ୍ ମାନେ। ଆଉ ଏନ୍ତି ବି ରାତିରଟା ମୁଇଁ ମାଜି ଦେସି, ବେଶୀ ନାଇଁ ପଡ଼େ, ଆଉ ବାକି ବେଲଟା ସେ ମାଜସନ୍। ତ ଏଟା ସବୁକେ ଦେଖୁନ୍ ମାଜିଦେମି ସଫା କରି ଆଉ ଧୁଇ ଧୁଆ କରି ରଖିଦେମି। ଏତେବେଲୁ ସେ ତ ବହୁତ ଖରା କରିଥିଲାନ, ଗରମ ଲାଗି ଯାଇଥିଲାନ। ଆଉ ଏଇଟା ଶୀତଳ ଷଷ୍ଠୀ ହଉଛେ ପଦମପୁରରେ। ଶୀତଳ ଷଷ୍ଠୀ ଦେଖି ଯିମୁ ବୋଲିଥିଲୁ ରବିବାର ଦିନ, ଆଉ ତାପରେ ଲାବୋରେଟୋରୀ କେହି ନାଇଥି ପିଲାମାନେ ବୋଇଲେ ଆଉ ନାଇଁ ଯାଇନୁ ଆମେ। ତାପରେ ଆର ଦିନ ଯାଇଥିଲୁ ମଣ୍ଡେରେ ଆଉ ଟ୍ୟୁସଡେରେ। ମଣ୍ଡେ ଯାଇଥିଲୁ, ମନ୍ଦିର ବି ଦର୍ଶନ କଲୁ, ବହୁତ ବଢ଼ିଆ, ମହାପ୍ରଭୁ ବହୁତ ସୁନ୍ଦର ଦିଶୁଥିଲେ, ବହୁତ ବଢ଼ିଆ ଲାଗଲା ପୁରା ଦର୍ଶନ କରି କରି। ଆଉ ବର୍ଷା ନାଇଁ ହେବାର୍, ବହୁତ ଗରମ ଲାଗୁଛେ, କେବେ ବର୍ଷା ହେବା ଯେ କିଏ ଜାନେ। ଦେଖୁନ୍, ସବୁ ମାଜି ଦେନ, ସବୁଟା ଏତେ ସଫା କରିଦେମି ଏଟାକେ ଆଉ ଧୁଇଦେମି ବାସନ୍। ଆଉ ତାପରେ ବାସନ୍ ସବୁ ମାଜି ସାରିଲା ପରେ ବେସିନ୍‌କେ ବି ଭଲ୍ କରି ମାଜିଦେମି। ତାପରେ ମହାପ୍ରଭୁଙ୍କର ବାସନ୍ ଥିଲା କିଛି, ଏଟା ବି ରାତୁ ସେ ମାଜି ଦେସି ଯେ ମୁଇଁ ନା ମାଜିନୁ। ଆଉ ମହାପ୍ରଭୁଙ୍କର ବାସନ୍‌କେ ବି ସଫା କରି କରି ଥୁଇଦେମି ଦେଖୁନ୍। ତାପରେ ସବୁକେ ଧୁଇକି ରଖିଦେମି, ବେସିନ୍‌କେ ଭଲ୍ କରି ସାଫ୍ କରିଦେମି। ତାପରେ ମହାପ୍ରଭୁଙ୍କର ବାସନ୍‌କେ, ପୂଜା ବାସନ୍ ଆନମି ଆଉ ମାଜିଦେମି। ତାପରେ ମୁଇଁ ଗାଧିକରି ପଲେଇଥିଲି ନ ପୂଜା କରବାର୍‌କେ। ଆଉ ପୂଜା କଲା ବେଲେ ତ ଯେନ୍ ଫ୍ୟାନ୍ ଫୁନା ବନ୍ଦ କରିକିରି କରବେ, ପୁରା ଝାଲେ ପୁରା ଭିଜି ଯାଏସି ପୂଜା ସରଲା ବେଲେ। ଦେଖୁନ୍, ତାପରେ ପୂଜାରଟା ସବୁ ରେଡି କରିଦେଇଛେଁ। ତାପରେ ପୂଜା କରମି ଏବେ। ମା ତୁଲସୀ ଚଉରାର ଲାଗି ଆଉ ଭିତରେ ଏନ୍ତା ପ୍ରସାଦ ବାଢ଼ି ଦେଇଛେଁ ଦୁଇ ଜାଗାରେ, ଆଉ ଦୀପ ଜାଲିଦେମି। ଏଇଟା ଦୁଇଟା ଦୀପ ଜାଲିଦେମି ଏକେ ସାରି। ତୁଲସୀ ଚଉରାରେ ଗୁଟେ ଜାଲମି, ଆରୁ ମହାପ୍ରଭୁଙ୍କର ନ ଗୁଟେ ଦୀପ ଜାଲମି ନ ଭିତରେ। ଇହାଦେ ମନ୍ତ୍ର ପଢୁଥିସି, ହେଥିର୍ ଲାଗି ମୁଇଁ ଭଏସ୍‌କେ କାଟି ଦେଇଛେଁ, ଭଏସ୍ ଓଭର୍ ଦଉଛେଁ ଦେଖୁନ୍। ତାପରେ ଯେନ୍ତା ପହଲାରୁ ଅଗ୍ନି ପୂଜା କରାଯାଏସି, ସେଟା ହିଁ କରମି। ତାପରେ ତୁଲସୀ ଚଉରାରେ ପୂଜା କରମି, ବାକି ପୂଜା ମାନେ କରମି ତାପରେ। ଫେର୍ ତୁଳସୀ ଚଉରା ପୂଜା କରିଦେମି ଦେଖୁନ୍। ସୂର୍ଯ୍ୟଙ୍କୁ ପାଣି ଦେଇଦେଲି ଆଉ ତୁଳସୀ ଚଉରାରେ ପୂଜା କରିଦେମି। ତାପରେ ଭିତରକେ ଆସିକରି ଭିତରେ ପୂଜା କରିଦେସି ଦେଖୁନ୍। ଆଉ ସବୁଆଡ଼େ ଦୀପ ଦେଖେଇଦେମି। ତାପରେ ଆଇସ୍କ୍ରିମ୍ ଟବ୍ ଆନିଥିସି, ଏଟା ମୋର୍ ଲାଗି ଫ୍ରିଜରେ ରଖିଦେଇଥିସି, ସେଟା ମୁଇଁ ଖାଇଦେମି। ସେ ତାରଟା ଖେଲାନ ଦୁଇଟା ଆନିଥିସି, ମୋର୍ ଲାଗି ଗୁଟେ ଆନିଥିସି ଆଉ ତାର୍ ଲାଗି ଗୁଟେ ଆନିଥିସି। ଯେନ୍ ଗରମ ଲାଗୁଛେ ତ କାଣା କହେବି, ଆଇସ୍କ୍ରିମ୍ ଖାଇବାର୍ ଲାଗି ଇଚ୍ଛା ଲାଗୁଛେ ଖାଲି। ଆଉ ବହୁତ ଝାଲ ପୁରା ଗାଧି କରିବି ଯେନ୍ଟା କି ସେଟା। ତାପରେ ରନ୍ଧା ଘରକେ ଯିମି, ରନ୍ଧା ବଢ଼ା ଷ୍ଟାର୍ଟ କରମି। ଗୁଟେ ଆଡ଼େ ଡାଲି ବସେଇଛେଁ, ହେଇଗଲାନ, ଗୁଟେ ଆଡ଼େ ଚାଉଲ୍ ଲଗେଇଛେଁ, ଦେଖୁନ୍ ଭାତ୍ ଫୁଟୁଛେ। ଆଉ ପିଆଜ୍ ମାନେ କାଟିଦେମି ବନେଇ କରି, ତାକର୍ ଲାଗି କରମି ପଣସ୍ ତରକାରୀ, ଆଉ ଆମର୍ ଲାଗି ମଟନ୍ ଆନି ସାରଲେନ, ମଟନ୍ ରାନ୍ଧମି। ଆରୁ ପଣସ୍ ତରକାରୀ କରମି, ମଟନ୍ ରାନ୍ଧମି, ଆରୁ କଙ୍କଡ଼ୋ ଚିପ୍ସ କରମି, କଙ୍କଡ଼ୋ ଛାନିଦେମି, ହେଲା। ଡାଲି ହେଇଗଲାନ ଦେଖୁନ୍, କାଢ଼ିଦେମି ଆଉ ଡାଇରେକ୍ଟ ପ୍ରେସରରେ ମୁଇଁ ପଣସ୍ ତରକାରୀ କରିଦେମି। ଭାତ୍ ଗାଲିଦେଲି ଦେଖୁନ୍, ଭାତ୍ ହେଇଗଲାନ। ତାପରେ ଇଆଡ଼େ ପଣସ୍ ତରକାରୀ କରିଦେମି ପ୍ରେସରରେ। ତାପରେ ଇଆଡ଼େ ମାଂସ ରେଡ଼ି କରି ବସମି। ତାପରେ ଆର ସାଇଡ଼୍ରେ କଙ୍କଡ଼ୋ ଛାନି ଦେସି। ଆଉ ଦହି ବି ଅଛେ, ତାଙ୍କୁ ଦେଇଦେମି। ଆମେ ତ ମାଂସ ସାଙ୍ଗେ ନାଇଁ ଖାଉଁ। ପହେଲା ସୋର୍ଷ ତେଲ୍ ଟିକେ ଦେଇଦେଲି, ତାପରେ ଯେନ୍ତା ଫୁଟି ଲାଗିନି ସୋର୍ଷ ଟିକେ ଦେଲି, ତାପରେ ପିଆଜ୍ ଦେଇଦେଲି କାଟିଲାଟା, ତାପରେ ଟିକେ ଭାଜିଦେମି। ହଲ୍ଦି ଟିକେ ଦେଇଦେମି, ମିର୍ଚା ଗୁଣ୍ଡ ଟିକେ ଦେଇଦେମି, ଆଉ ବଟା ମସଲା ଟିକେ ଦେଇଦେମି, ଆଉ ପଣସ୍ ଟିକେ ଦେଇଦେମି ଡାଇରେକ୍ଟ, ଆଉ ସତଲି ଦେମି ଭଲ୍ କରି। ଟମାଟୋ ଟିକେ ଦେଇଦେମି ଆଉ ନମକ୍ ଦେଇଦେମି, ଟମାଟୋ ବିଲି ଯିବା। ତାପରେ ପ୍ରେସର୍କେ ଲଗେଇନେମି ଆଉ ସିଟି ଦି ତିନିଟା ଦେଇଦେମି। ତାପରେ ଦେଖୁନ୍, ପଣସ୍ ଦେଇଦେମି, ପାନି ଦେଇଦେମି ଆଉ ଫୁଟେଇଦେମି। ପଣସ୍ ତରକାରୀ ହେଇଗଲାନ, ଏତେ କାଢ଼ିଦେମି ଇନ। ଆଉ ଇନ ମଟନ୍କେ ବସାମି। ତାପରେ ହେତିନା ବସେଁ ଅଲଗା ପ୍ରେସର୍ରେ ପିଆଜ୍ ଦେଇଦେଲିନ, ପିଆଜ୍କେ ଭଲ୍ କରି ଫ୍ରାଏ କରିଦେଇଛେଁ। ଦେଖ, ହଲ୍ଦି ଦେଇଦେଲିନ, ମିର୍ଚା ଗୁଣ୍ଡ ଦେଇଦେଲିନ, ଭଲ୍ କରି ଭାଜ୍ମି ପିଆଜ୍କେ। ତାପରେ ଇନ ବଟା ମସଲା ଦେଇଦେମି ଆଉ ମଟନ୍କେ ଦେଇଦେସି। ଆଉ ତାପରେ ବହୁତ ହର୍ବର ଲେଟ୍ ହେସି, ବହୁତ ହର୍ବର ଥିସି ବେଲେ ତାପରେ ମୁଇଁ ଆଉ ବାକି ସୁଟ୍ କରି ନା ପାରଲି କି ଦେଖେଇ ନା ପାରଲି ମଟନ୍ ବି। ତାପରେ ଆର ସାଇଡ଼୍ରେ ଦେଖୁନ୍, କଙ୍କଡ଼ୋ ଚିପ୍ସ କରିଦଉଛେଁ। ଆଉ ପଣସ୍ ହେଲାନ ଅଲରେଡ଼ି, ପଣସ୍, କଙ୍କଡ଼ୋ ଚିପ୍ସ ଆଉ ଦହି କରି ତାହାକୁ ଦେଇଦେସୁଁ। ଆମେ ମଟନ୍ ଆଉ କଙ୍କଡ଼ୋ ଚିପ୍ସ କରି ଖାଏସୁଁ। ଡାଲି ହେଇଗଲାନ ଦେଖୁନ୍, ଏଟା ଦହି ଅଛେ। ତାପରେ ଏଟା ଭାତ, ଏଟା ପଣସ୍। ତାପରେ ଏଟା ଗଦ ଶାଗ୍ ଦେଇଥିଲେ, ବହୁତ ବଢ଼ିଆ ଲାଗୁଥିଲା। ଆମର୍ ଇଟା ଯଶସ୍ୱୀ ଘରେ ଦେଇଥିଲେ। ଖାଇ ଖୁଆ ସାରଲୁନ। ଏଟା ସନ୍ଧ୍ୟା ଟାଇମ୍ ଦେଖୁନ୍, ପୁରା ଅନ୍ଧାର ହେଇଗଲାନ ବେଲେ ଆଉ ଇ ଯେନ୍ ମାଜି ଆସନ୍ ସେମାନେ ଆଜି ନାଇଁ ଆସି ବେଲେ ସବୁ ବାସନ ମାନେ ଥିଲା, ମୁଇଁ ସବୁକେ ମାଜିଦେମି, ସଫା କରିଦେମି ଦେଖୁନ୍। ସେ ସବୁକେ ମାଜିଦେମି ଆଉ ସଫା କରିଦେମି। ଆଉ ବାସନ ସବୁ ରଖିଥିଲି ବେଲେ ବହୁତ ହେଇଯାଇଥିଲା, ନାଇଁ, ବହୁତ ତ ମାନେ ଟିକେ କମ୍ ହେଇଥିଲା ଅଲଗା ଦିନ ଅପେକ୍ଷା, କାରଣ ସକାଲେ ମାଜି ଦେଇଥିଲି ମୁଇଁ। ତାପରେ ଦେଖୁନ୍, ପ୍ରେସର୍ ଫେସର୍ ସବୁ ମାଜିଦେମି। ଆଉ ଗରମରେ ନା କର୍ନ, ରନ୍ଧାରେ ପୁରା ତ ରହି ନାଇଁ ହେବାର୍ ଯେନ୍ ଗରମ ହଉଛେ ଯେ। ଆଉ ଆମର୍ ଯିବାର୍ ଥିଲା ଆଜି ଶୀତଳଷଷ୍ଠୀ ଦେଖି, ଆଉ ଏତକର୍ ଇ ବିଜି ଥିଲେ, ଆଉ କେହି ନାଇଁ ଥିଲେ ଲାବୋରେଟୋରୀରେ, ତ ଆମେ ଆଉ ନାଇଁ ଯାଇନ ଆଜି। କାଲି ଯିମୁ ଆମେ। ଆଉ କାଲି ଯାଇ, ମାନେ ମଣ୍ଡେରେ ଯାଇଥିଲୁ ବି, ଦର୍ଶନ କଲୁ, ମନ୍ଦିର୍ ବି ଯାଇଥିଲୁ। ସବୁକେ ଧୁଇ ଧୁଆକେ ରଖିଦେମି। ତାପରେ ଦେଖୁନ୍, ରାତିରେ ଅନ୍ନେ ରାନ୍ଧିନ, ପଣସ ତରକାରୀ ଥିଲା ଆଉ ସକାଲର ମଟନ୍ ଥିଲା। ଦେଖଲେ ପଣସ ତତେଇ ଦେସି ଆଉ ଡାଲି ବି ଥିଲା, ଫ୍ରାଏ କରିଥିଲି। ତ ଡାଲିକେ ଗରମ କରିଦେମି ଆଉ ପଣସକେ ଗରମ କରି ତାହାକୁ ଦେଇଦେସି। ଆଉ ଆମର୍ ଲାଗି ମଟନ୍ ଗରମ କରି କରି ଆମେ ରୁଟି କରିଥିସୁଁ, ରୁଟି କରସି ଆଉ ସେଟା ଖାଇଦେସୁଁ ଆମେ। ତାପରେ ଦେଖୁନ୍, ସବୁ କ୍ଲିନ୍ କରିଦେଲିନ, ଗ୍ୟାସ୍ ବି ସଫା କରି ପୁଛି ଦେଲିନ, ସବୁ ମାଜିଦେଲିନ। I Hope ମୋର ଭିଡ଼ିଓ ଆପଣ ଭଲ ହେଇଥିବା, ପ୍ଲିଜ୍ ଗୋଟେ ଲାଇକ୍ କରବେ। ଜୟ ଜଗନ୍ନାଥ।